କେନ୍ତା ଅଛେ ପୁରା। ସବ୍ ଚେନ୍ ଚୁନା ଖୁସଲି କରି ପୁରା। ବାଦଲ ଦେଖ ଟିକେ, କେନ୍ତା ମସ୍ତ ସିନ୍ ଅଛେ, ଦେଖି ପାରୁଥିବ ପୁରା। ଦେଖ, ମସ୍ତ ଝରଣନୁ ପୁରା ଆସୁଛେ ପାଏନ୍। ଆଉ ଗୁଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜି ଖରା କରିଥିଲା ଆଉ ବାଦଲିଆ କରିଛେ, ତ କେନ୍ ଆଡ଼େ ଯିମା, କେନ୍ତା କର୍ମା, ସବୁ କିଛି ଦେଖାମି, ତ ବ୍ଲଗ୍‌ଥି ଲାଗି ରହିଥିବ। ଚଲ। ଥଣ୍ଡା ଥଣ୍ଡା ହବା ବି ଆସୁଛେ, ମସ୍ତ ଦିଶୁଛେ, ଦେଖି ପାରୁଥିବ। ହବା ବି ଟିକେ ଟିକେ ଆସୁଛେ। ଆଉ ଏଟା ତ ଆମର ଡଲି ଦେଖିଛ ତମେ। ଆଉ ଏମିତି କିଛି ସିନ୍ ଅଛେ, ଦେଖି ପାରୁଥିବ। ମୋର୍ ସାଇକେଲଟା ଯେନ୍ଟା କି ସ୍ପୋକ୍ ମାନେ ବି ଛିଡ଼ି ଯାଇଛେ, ହେଥିଲାଗି କେନ୍ ଆଡ଼େ ଯିଏ ଏକା ନାଇଁ ହେବାର୍। ତ ସାଇକେଲ ବନେଇଦେମା, 2 ଦିନ ଭିତରେ ବନେଇଦେମା ମୋର୍ ସାଇକେଲ ବି। ଆଉ ସାଇକେଲ ହେଥିଲାଗି ଭଲ୍ ନାଇଁ ଲାଗେ, କେନ୍ ଆଡ଼େ ମୁଇଁ ଯିବାର୍ ନାଇଁ, ଘରେ ଏକା ବ୍ଲଗ୍ ବନଉଛେଁ। ମକେ ବି ଘରେ ବନେଇ ବନେଇ ବୋର୍ ଲାଗଲା ପୁରା ବ୍ଲଗ୍‌ଟା ବନେଇ ବନେଇ। ଆଉ ଆମର୍ ଜଙ୍ଗଲର ଦେଖି ପାରୁଥିବ କେନ୍ତା ସିନ୍ ଅଛେ ପୁରା, ପୁରା ଗଜବ ଅଛେ, ଦେଖି ପାରୁଥିବ ପୁରା ସିଆଡ଼ୁ। ଆର୍ ଏଟା ସ୍କୁଲ ପଡ଼ିଆ ସିନ୍ ଦେଖି ପାରୁଥିବ। ଆଉ ଏନ୍ତି କିଛି ଅଛେ, ଦେଖି ପାରୁଥିବ ତ। ସାଇକେଲର ହାଲତ ଦେଖ ତମେ କେନ୍ତା ଅଛେ ଖାଲି ଦେଖ। ଦେଖି ପାରୁଥିବ ଏଟା କେନ୍ତା ଅଛେ ପୁରା। ସବ୍ ଚେନ୍ ଚୁନା ଖୁସଲି କରି ପୁରା। ପମ୍ପ ବି ଦେଖ। ପ୍ରେସର୍ ପୁରା ଆଗବାର ଚକା ତ ପୁରା ଡାଇରେକ୍ଟଲି ଉସରି ଯାସି ପୁରା କେନ୍ତା ଯେ। ଦେଖି ପାରୁଥିବ। ଏ ସାଇକେଲ ଦେଖ, ମୁଇଁ କେଦାରନାଥ ଟ୍ରାଭେଲ୍ କରବି, ଯେନ୍ଟା କି ମୁଇଁ ହାଇଦ୍ରାବାଦରୁ ଫିରଲେ ଏ ସାଇକେଲ ଟା କରମି। ଦେଖି ପାରୁଥିବ କିଛି ଏନ୍ତା ଅଛେ, ଚେନ୍ ବି ଖୋଲି ଖୋଲା ଯାଇଛେ। ଆଜି ଟିକେ ଡୁଆଜେ ଯିବାର ଥିଲା, ତ ଡୁଆଜେ ଯିମା କେନ୍ତା କର୍ମା, ବ୍ଲଗ୍ ଲାଗି ରହିଥିବ ନା। ଆଉ ଗଲେ ତ ଦେଖେ କରି ଯିମା ବ୍ଲଗ୍‌ଥି। ଆଉ ଆଜି ବାଦଲିଆ ପକାଛେ, ଯଦି ପେନ୍ ମାରିଦେଲା ତ ଡୁଆଜେ ଏକା ନି ଯାଇ ହୁଏ, କିଛି ନି କରି ପୁରା ଅସୁବିଧା ହେଇଯିବା ପେନ୍ ମାରଲେ। ତ ଏସନ୍ 11 ବାଜଛେ, ତ ଗାଧି ଯିମା ଏସନ୍। ଇଆଡ଼େ ଯିମା ଏସନ୍ ଗାଧି। ତ ଚଲ। ଫାଇନାଲି ଏସନ୍ ଆମର୍ ବନ୍ଧକେ ପହଞ୍ଚିଛୁଁ। ଦେଖି ପାରୁଥିବ ସେଟା ବନ୍ଧ। ଯିମା ଇଆଡ଼ୁ, ଇଆଡ଼ୁ ଯାଇକରି ସିଧା ତଲକୁ ଉତରମା ସେ ସାଇଡ୍ ବାଟନୁ, ଦେଖି ପାରୁଥିବ। ଦେଖ, ମସ୍ତ ଝରଣନୁ ପୁରା ଆସୁଛେ ପେନ୍, ଏନ୍ତା ପୁରା ଖଲ୍ ଖଲ୍ ବୋଇ ଆସୁଛେ। ଆଉ ଯାଉଛେ ସିଧା ଇଆଡ଼େ, ସେଟା ବି ଯାଉଛେ ପେନ୍। ଏନେ କେନ୍ତା ମସ୍ତ ଆସୁଛେ, ଦେଖି ପାରୁଥିବ, ଏନ୍ତା ଅଛେ ଖାଲି। ଦେଖି ପାରୁଥିବ ଏଇଟା ଆମର୍ ଗାଁର ବନ୍ଧ, ଇସନ୍ ଗାଧମା ଏତିନେ। ଦେଖ କେନ୍ତା ଅଛେ, ସିଆଡ଼େ ତ ପେନ୍ ପୁରା ରାତି ନୁ ଏକା ଆସୁଛେ। ଆଉ ଏନ୍ତି ଅଛେ ଦେଖ, ତ ଏସନ୍ ଜଷ୍ଟ ଗାଧମା ଆମେ, ତ ଚଲ। ତ ମୁଇଁ ଏସନ୍ ଡେଗବି, ଦେଖବ କେନ୍ତା ମଜା ଲାଗବା ପୁରା, ଦେଖ। ଜୟ ଭୋଲେନାଥ। ଦେଖ, ମସ୍ତ ଲାଗୁଛେ ପେନ୍। ଭାଇ। ମସ୍ତ ଗାଧି ଫାଧି କରି ପୁରା ଫ୍ରେଶ୍। ଇସନ୍ ଯିମା ଆମେ ଘରକେ। ଦେଖିବା ତ ସିଆଡ଼େ ଯାଇଥିନୁ ଆମେ, ଆଉ ଇସନ୍ ଇଆଡ଼େ ଯିମା। ତ ଦେଖ, ମସ୍ତ ଫ୍ରେଶ୍। ତ ଫାଇନାଲି ମୁଇଁ ଘର୍ ପହଞ୍ଚି ଗଲି ଆଉ ଡ୍ରେସ୍ ଡ୍ରେସ୍ ଚେଞ୍ଜ କରି ମସ୍ତ ଫ୍ରେଶ୍। ବାଦଲ ଦେଖ ଟିକେ, କେନ୍ତା ମସ୍ତ ସିନ୍ ଅଛେ, ଦେଖି ପାରୁଥିବ ପୁରା। ପୁରା ଟିକେ ଟିକେ ଖରା କରିଛେ, ହେଥିଲାଗି ମସ୍ତ ଭିଉ ଦିଶୁଛେ। ସବୁଆଡ଼େ ପୁରା ହରିଆଲି ହରିଆଲି ଟିକେ ଦିଶୁଛେ, ଦେଖି ପାରୁଥିବ। ଆଉ ମସ୍ତ ହଲ୍ ମାନେ ବି ଚରଉଛନ୍, ଦେଖି ପାରୁଥିବ। ସେଟା ହଲ୍ ମାନେ ଚରଉଛନ୍। ଆଉ କେନ୍ତା ଅଛେ ଖାଲି ଦେଖ ଭିଉ। ଖରା କରିଛେ, ପୁରା ବାଦଲିଆ, ପୁରା ମସ୍ତ ଦିଶୁଛେ। ହଉ, ଫାଇନାଲି ବ୍ଲଗ୍ ଏତିକି ଏକା ଥିଲା। ତ ଫେର୍ ଥରେ ମିଲମା ନ୍ୟୁ ଇଣ୍ଟରେଷ୍ଟିଂ ସମ୍ବଲପୁରୀ ବ୍ଲଗ୍‌ରେ। तब तक ले जय माँ समलेई।